ହ୍ୟାଲୋ, ହାଏ ଫ୍ରେଣ୍ଡସ୍, ତ ଗୋଟେ ନୂଆ ଭିଡ଼ିଓକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆମେ ଏଇଟା ବାହାରୁଥିଲୁ ବଲାଙ୍ଗୀର ଟିକେ ଯିବାର୍ ଲାଗି, ଯେହେତୁ ବହୁତ ମ୍ୟାରେଜ୍ ପାର୍ଟି ମାନେ ଅଛି, ତ ଆଟେଣ୍ଡ କରବା ଅଛି, ସେଥିର୍ ଲାଗି ଏଇଟା ଆମେ ଯାଉଥିଲୁ। ତ ଆଗକେ ଭିଡ଼ିଓରେ କଣ୍ଟିନ୍ୟୁ, ଭଲ ଲାଗଲା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ତ ଏଇଟା ଆମେ ପହଞ୍ଚି ବି ଯାଇଥିଲୁ ନା ବଲାଙ୍ଗୀର, ଆର୍ ମୋର୍ ମାର୍କେଟରେ କାମ ଟିକେ ଥିଲା। ତ ଏଇଟା ଲେଡ଼ିଜ୍ ଗାର୍ମେଣ୍ଟକେ ଟିକେ ଗଲୁ, ତାପରେ ଏଇଟା ମୁଇଁ ଯାଇଥିଲି ଟିକେ ଆଇବ୍ରୋ ସେଭ୍ ହେବାର୍ ଲାଗି, ଆଉ ତାପରେ ଏବେ ଯିମା ଆମର୍ ଘର୍। ତ ଏଇଟା ଆସିଥିଲୁ ଆମେ, ସନ୍ଧ୍ୟା ଟାଇମ୍ରେ ପହଞ୍ଚିଥିଲୁ। ତ ମୋର୍ ମା ଏଇଟା ବିସ୍କିଟ୍ସ, ମିକ୍ସଚର୍, ଏଇଟା ଚାହା ଖାଇବାର୍ ଲାଗି ଦେଇଥିଲା। ଆଉ ସକାଲୁ ଆସିଥିଲେ ତ ଏନ୍ତା ଟିଫିନ୍ ଯେନ୍ଟା କରିଥିଲେ ବି ଖାଆ ବୋଲସି। ଟିଫିନ୍ ଆମେ କରିକିନା ବି ଆଏସୁଁ। ବେଟାରେ, ଆଇ ଟିଉସନ୍ ନି ଯାଇନ ତୁଇ କେନ୍ତା? ଆଇ ଟିଉସନ୍ ନି ଯାଇନ କେନ୍ତା ଧନ? ଆ ତ, ତୋର୍ ଦାଁତ କେ ଭଲ୍ ନି ଲାଗଲା? ତୋର୍ ଦାଁତର। ତାପରେ ମୋର୍ ହଜବେଣ୍ଡ ତ ଏଇଟା ପଲାଲି, ଆଉ ତାପରେ ମୋର୍ ମା ଏଇଟା ବାବୁ ଲାଗି ଚକେଲ ବନେଇ ଦେଇଥିଲା ଖୁଆବାର୍ ଲାଗି, ତ ଚକେଲ ଚଟନି ଏଇଟା ବାବୁକେ ଖୁଆଇଥିଲି, ମୁଇଁ ବି ଖାଇଥିଲି। ତାପରେ ଇନ ମୁଇଁ ଏଇଟା ମୋର୍ ଦିଦିର ତାର୍ ଗଡରେଜରୁ ବାଛୁଥିଲି କେନ୍ ଶାଢ଼ୀ ପିନ୍ଧମି ବୋଲିକିନା। ତ ଚାଲ୍ ଟିକେ ସବୁକେ ଭଲସେ ଟିକେ ଫୋଲ୍ଡ ଫୋଲ୍ଡ କରିକିନା ରଖିଦେମା ବୋଇଲା। ତ ଏଇଟା ସବୁ କାଢ଼ି କୁଢ଼ାକିନା ଫୋଲ୍ଡ କରିକିନା ରଖୁଛୁଁ। ତାପରେ ଏଇଟା ରାତି ଟାଇମ୍ର ଭିଡ଼ିଓ ଥିଲା, ଆଉ ଇନ ଡିନର୍ କରି ଦଉଥିଲି ମୋର୍ ବେଟାକେ ପରଟା ଆଉ ଏଇଟା ମିକ୍ସ ତରକାରୀ, ଆଉ ମୁଇଁ ବି ଇନ ଖାଉଥିଲି। ଆଉ ଏଥିରେ ନେକ୍ସଟ ଡେର ଭିଡ଼ିଓ ଏକା କଣ୍ଟିନ୍ୟୁ କରମି। ଖୁଲ୍, ଖୁଲ୍। ତାପରେ ଏଇଟା ରାତି 2 ବାଜିଥିଲାନ। ଦେଖୁନ୍, ଆମର୍ ହଜବେଣ୍ଡ ଆସଲେ, ବରାତି ଘରଟେ ଯାଇଥିଲେ ତାକର୍ ଫ୍ରେଣ୍ଡର। ତ ଏଇଟା 2 ବଜେ ଆସିକିନା ପହଞ୍ଚିଲେ, ରାତି 2 ବଜେ ପୁରା। ଆମର୍ ମା ସାଙ୍ଗେ ଏଇଟା ଉଠିକିନା ଆମେ ଗେଟ୍ ଖୁଲି ଯାଇଥିଲୁ। ତାପରେ ଏଇଟା ଆମେ ଶୋଇବାର୍କେ ଗଲୁ ଏବେ, ଆଉ ଏଥିରେ ନେକ୍ସଟ ଡେର ଏକା ଭିଡ଼ିଓ କଣ୍ଟିନ୍ୟୁ ଅଛି। ସକାଲୁ ସକାଲୁ ଏଇଟା ମୋର୍ ବେଟା ସ୍କୁଲ ଯିବାର୍ ଲାଗି ବାହାରୁଥିଲାନ, ଆଉ ଏନ୍ତା 7:30 ଟାଇମ୍ ହେଇଥିଲା। ନିଜେ ବି ପିନ୍ଧି ଜାନଲାନ ଏଇଟା ସୁଜ୍। ଏଟା ବ୍ରେକଫାଷ୍ଟ ଆଜି ବନିଛେ ମମ୍ମି ସ୍ପେଶିଆଲ ଇଡଲି ଆଉ ଚଟନି। ତ ସବୁ ଏ ମୋର୍ ମାର୍ ସ୍ପେଶିଆଲ, ସବୁ ସ୍ପେଶିଆଲ ଲାଗ୍ସି। ସକାଲୁ ଏଇଟା ହଜବେଣ୍ଡ ଶୋଇଥିଲେ, ତ ରାତି 2 ବଜେ ଆସିଥିଲେ, ତ ହେଥିର୍ ଲାଗି 9 ବାଜିଥିଲାନ ଏଇଟା ଶୋଇଥିଲେ, 9, 9:30 ହେଇଥିଲାନ। ଆଉ ମୁଇଁ ଇନ ଗାଧେଇ ଏଇଟା ସାରିଥିଲିନ, ମୁଡ଼୍ ମୁଡ଼ା ବି ସଫା କରିକିନା ବିହାଘରଟେ ଯିବାର୍ ଅଛେ ଆଜିକା। ଆଉ ଯାର୍ ବରାତି ଯାଇଥିଲି ତାକର୍ ରିସେପସନ୍ ପାର୍ଟି ଯିବାର୍ ଅଛେ। ତ ଇନ ଏଇଟା ବ୍ରେକଫାଷ୍ଟ କରିଥିଲି ମୁଇଁ ଇଡଲି ଆଉ ଚଟନି। ଆଉ ମୋର୍ ହଜବେଣ୍ଡ ନି କରିଥିଲେ, ସେ ତ ଗାଧି ଗୁଧା ଯାଇଥିଲେ, ଏଇଟା ଏବେ ଉଠିକିନା ଜଷ୍ଟ। ଇ ଶାଢ଼ୀ ପିନ୍ଧିଲି, ଇ ଶାଢ଼ୀ ଚଏସ୍ କଲି ଆଉ ସିମ୍ପଲ୍ ଲାଗଲା, କଟନ୍ ଉପରେ ଥିଲା ବି ତ ବହୁତ ବଢ଼ିଆ ଲାଗଲା। ଆଉ ଖରା ଗରମ ବହୁତ ଲାଗୁଥିଲା କିନି, ଆଉ ଇ ଶାଢ଼ୀ ମାନେ ଏଇଟା ଯେନ୍ ଚଏସ୍ କରିଥିଲି ଏଟା ରଖିଦେଲି। ଆଉ ଇୟରିଙ୍ଗସ୍ ଏବେ ଚଏସ୍ କରୁଥିଲି କେନ୍ଟା ପିନ୍ଧମି କାଣା ବୋଲିକିନା। ତ ମୋର୍ ହଜବେଣ୍ଡ ବି ଇନ ଚଏସ୍ କରି ଲାଗଲି। ମୁଇଁ ଇନ ହଉଥିଲି ଇଟା ରେଡ଼ି, ଆଉ ଇନ ମୁଇଁ ୟୁଜ୍ କରସି ଡର୍ମାଡକ୍ର ସନସ୍କ୍ରିନ୍ ଯେନ୍ଟା କି। ଆଉ ଇଟା ଦେଖଉଥିଲି ଡ୍ରେସିଂ ଟେବୁଲ୍, ଦୁଇ ସାଇଡ୍ ଯେନ୍ ଏନ୍ତା ଘର୍ ଘର୍ ଭଳିଆ ଡିଜାଇନ୍ ହେଇଛେ। ଇଟା ଆକ୍ଚୁଆଲି ମୋର୍ ଦିଦିର୍ ମ୍ୟାରେଜ୍ ଟାଇମ୍ରେ ବନା ହେଇଥିଲା, ବାକି ତାର୍ ପସନ୍ଦ ନି ଆସଲା, ଗହଲିଆ ଡିଜାଇନ୍ ଇଟା ମୁଇଁ ନି ନିଏ ବୋଇଲା। ଆଉ ଏବେ ନୂଆ ଯେନ୍ ଲେଟେଷ୍ଟ ଡିଜାଇନ୍ ମାନେ ଆଉଛେ ସେନ୍ତାଟା କିନେ କଲା, ଆଉ ସେଟା ନେଇଥିଲା ବେଲେ ଇଟା ଘରେ ଏକା ରହିଗଲା ଆମର୍। ତାପରେ ଇନ ମୁଇଁ ହଉଥିଲି ମେକଅପ୍, ଆଉ ମୋର୍ ତ ଶାଢ଼ୀ ପିନ୍ଧବାର୍ ବିଲକୁଲ୍ ବି ଇଚ୍ଛା ନି ଥାଏ, ବାକି କାଁ କରମି, ଇନ ମୋର୍ ଡ୍ରେସ୍ ବି ନି ଥାଇ କି ମୋର୍ କେନ୍ସି ଶାଢ଼ୀ ବି ନି ଥାଇ। ତ ଇଟା ମୋର୍ ଦିଦିର୍ ଶାଢ଼ୀଟେ ପିନ୍ଧବାର୍ ଲାଗି ମୁଇଁ ବାଧ୍ୟ ହେଇଗଲି ପୁରା। ଆଉ ନାହେଲେ ପାର୍ଟି ୱେର୍ ଡ୍ରେସ୍ ପିନ୍ଧବାର୍ ଇଚ୍ଛା ଥିଲା। ତାପରେ ଇନ ଏଇଟା ହଜବେଣ୍ଡ କରୁଛନ୍ ବ୍ରେକଫାଷ୍ଟ, ଆଉ ମୋର୍ ମା ଇନ କାଣା ତାର୍ କାମ୍ ମାନେ କରୁଛେ, ରନ୍ଧା ବଢ଼ା। ଆଉ ସକାଲ ପାଇଲେ କି ତାର୍ ସବୁ କାମ୍ ଧନ୍ଦା ଷ୍ଟାର୍ଟ ହେଇଯାଏସି, ଏକ ସେକେଣ୍ଡ ଆଉ ନି ବସେନ। ଇନ ଶାଢ଼ୀ ସିନା ପିନ୍ଧି ଦେଇଛେଁ, ମତେ ବିଲକୁଲ୍ ବି କମ୍ଫର୍ଟେବଲ୍ ନି ଲାଗୁଥାଇ, ଟିକେ ଟିକେ ବି ନି ଲାଗୁଥାଇ। ଖାଇ ଖୁଆ କରି ଥିବ ସେ ଭଲସେ ଆଉ। ଏଟା ବାହାରି ଗଲୁ ଆମେ ଯିବାର୍ ଲାଗି। ଆଉ କେତେ ଖରା ହଉଥିଲା ଦେଖୁନ୍, ପୁରା ଜୀବନ ଛାଡ଼ ଖରା। ବାଟେ କିନବାର୍ ଥିଲା ଗିଫ୍ଟ, ତ ଏଇଟା ଆମେ ଉପହାର ନିକେ ଗଲୁ। ଆଉ ଇନ ଗିଫ୍ଟ ଏଇଟା ବଛା ବୁଛି କଲୁ ଟିକେ। ତାପରେ ଇନ ଏଇଟା ଦେଖୁଥିଲି ମୁଇଁ ଶୋ ପିସ୍ ମାନେ କେତେ ବଢ଼ିଆ ବଢ଼ିଆଟା ଥିଲା, ଆଉ ସବୁ କିନି ନେ ଭଳିଆ ଲାଗୁଥିଲା। ବାକି ଆମେ ଯେନ୍ତା ଘରେ ରହୁଛୁ ଯେ କାଣା କେନ୍ତାଟା ମାନେ ନେମି, ଆଉ ଶୋଭା ହିଁ ନି ଦିସି, ତ ନି ଆନଲି। ଆଉ ଘର୍ ନୂଆଟା ବନାଲେ ସବୁ ନେମି ବୋଲିକିନା ଭାବୁଥିଲି ଏଇଟା। ତାପରେ ଏଇଟା ଆମେ ସବୁ ଗିଫ୍ଟ ପ୍ୟାକ୍ କରାଲୁ, ଆଉ ଏଇଟା ଯାଉଛୁ ଏବେ ଫେର୍। ଖରାରେ ଏତେ ଦୁରିଆ ଇଟା ପାଟନାଗଡ଼ ପାଖ୍ ପାଖ୍ ଯିବାଟା ମହା ମୁସ୍କିଲ୍ ହେ। ତ ପୁରା ମୋର୍ ହଜବେଣ୍ଡ ବି କାହିଁ ଗାଁରେ କରୁଥିଲା ଯେ ବଲାଙ୍ଗୀରରେ ନି କରି କରି ବୋଲୁଥିଲେ, ଆଉ ମତେ ବି ପୁରା କେନ୍ତା ଲାଗିଥିଲା ନ, ବଲାଙ୍ଗୀରରେ କରିଥିତି କିନି, ଗାଁରେ କାଁ ହେଲା ଯେ କରୁଛନ୍ ଅଯଥା, ଫେର୍ ସେଟା ଏତେ ଭିତରିଆ ଗାଁ ବୋଲି ପୁରା ରାଗ୍ ଲାଗି ଯାଉଥିଲା। ତାପରେ ଏଇଟା ଫାଇନାଲି ପଲେଇ ଆଇଲୁ, ଆଉ ଏଇଟା ଦୁଇ ଜଣ ବି ବ୍ରାଇଡ୍ ଗ୍ରୁମ୍ ଏଣ୍ଟ୍ରି କଲେ ଷ୍ଟେଜ୍‌କେ। ଜେଡ଼େ ଜେଡ଼େ ଲେହେଙ୍ଗା ମାନେ ପିନ୍ଧିଥିଲେ ସମସ୍ତେ ଦେଖିକରି ମତେ ପୁରା କେନ୍ତା କେନ୍ତା ଲାଗିଯାଉଥିଲା ଗରମରେ। ଆଉ ମୋର୍ ଜୀବନ ଛଟପଟ ହେଇଯାଉଥିଲା। ସେ ଭୁଆସାଇନ୍ ଯେତେ ନି ପିନ୍ଧି, ବାକି ଲୋକ୍ ହେନ୍ତାଟା ମାନେ ପିନ୍ଧିଥିଲେ। ଟାଉନ୍‌ରେ ହେଲେ କେନ ଏତେ ବେଶୀ ହେଭିଟା ପିନ୍ଧସନ୍, ଏତେ ଜଗମଗ ନାଇଁ ପିନ୍ଧସନ୍, ସିମ୍ପଲଟାକେ ଏକା ସବୁବେଲେ ପ୍ରିଫର କରସନ୍। ଆଉ ଏନ୍ତା ରେଡ୍ ଏଇଟା ତ ସବୁ ବ୍ରାଇଡ୍ ଏକା ପିନ୍ଧସି ପ୍ରାୟ। ମ୍ୟୁଜିକ୍ ମାନେ ବହୁତ ଲାଉଡଲି ବାଜୁଥିଲା, ତ ମତେ ଏଇଟା ଭଏସ୍ ଓଭର ଦେବାକେ ପଡ଼ଲା। ଆଉ ଇନ ଦେଖୁନ୍, ଏଇଟା ମୋର୍ ହଜବେଣ୍ଡଙ୍କର ଅଫିସ୍ ଷ୍ଟାଫ୍ ସମସ୍ତେ ଏଇଟା ଆଉ ଭିଡ଼ିଓ ବନଉନ୍ ବନଉନ୍ ବୋଲୁଥିଲେ, ତ ଏଇଟା ବନେଇ ଦଉଥିଲି ଭିଡ଼ିଓ ଟିକେ। ପିଓର ଭେଜରେ ଇନ ମୁଇଁ ଖାଉଥିଲି ଆଉ ବହୁତ ସାରା ଆଇଟମ୍ ହେଇଥିଲା, ଦେଖିପାରୁଥିବେ, ମସରୁମ୍ ଚିଲି, ବାଇଗଣ ଆଚାର, ଟମାଟୋ ଖଟା, ମଟର ପନିର, ଆଉ ଏଇଟା ଖିରି, ଡାଲି, ପାପଡ଼ ସବୁ ହେଇଥିଲା। ଲାଷ୍ଟକି ପାନ୍ ଟିକେ ଖାଇଲୁ ଆଉ ପଲେଇ ଆସିଲୁ ଏଇଟା ବାହାରିକିନା। ଆଉ ପୁରା ଗାଁ ଗହଲିକେ ଚାହିଁଲା ବେଲକେ ବହୁତ ବଢ଼ିଆ ଭୋଜି କରିଥିଲେ। ଆଉ ଖାସ୍ କରି ଆମର୍ ଷ୍ଟାଫ୍ ବାଲେ କଲେ ବହୁତ ବଢ଼ିଆ ହେଇଥିଲା। ଆଉ ଗାଁ ବାଲେକୁ ତ ତଲେ ବସେଇକିନା ଦଉଥିଲେ। ଆଉ ଆମର୍ ଲାଗି ହେଟା ସ୍ପେସିଆଲ୍ ଆରେଞ୍ଜମେଣ୍ଟ ହେଇଥିଲା ଅଫିସ୍ ଷ୍ଟାଫ୍‌ର ଲାଗି ବେଞ୍ଚର। ଆରୁ ପୁରା ବହୁତ ଭିତରିଆ ଗାଁଟେ, ବହୁତ ବହୁତ ପୁରା ନିକଟ ମଫସଲ ଯାଇ କହେସନ୍। ବାକି ବହୁତ ବଢ଼ିଆ ହେଇଥିଲା ଭୋଜି। ଆଉ ଇନ ମତେ ଫଟୋ ହେବାର୍ ଥିଲା ଆକ୍ଚୁଆଲିରେ ଇ ଫଲସା ଗଛ୍ ଠାନେ। ଆଉ ଫଲସା ଫୁଲ୍ ମତେ ବହୁତ ଭଲ୍ ଲାଗ୍ସି, କେତନି କେତେ ଭଲ୍ ଲାଗ୍ସି। ତ ଇନ ବାଟେ ଆମେ ଅଟକିକିନା ଟିକେ ଏଇଟା ଜୁସ୍ ପିଇମୁ ବୋଇଲୁ, ବାକି ମତେ ତ ଏନ୍ତା ଥଣ୍ଡା ଜୁସ୍, ବାହାରିଆ ଏନ୍ତା ଡ୍ରିଙ୍କସ୍ ମାନେ ଭଲ୍ ନି ଲାଗେ। ତ ଏଇଟା ହଜବେଣ୍ଡ ପିଇଥିଲେ ଆଉ ମୁଇଁ ସିମ୍ପଲି ପାନି ପିଇଥିଲି। ଆଉ ମତେ ସେଟା ବି ନର୍ମାଲ୍ ୱାଟର୍ ଦରକାର ଥିଲା, ବାକି ନି ଥାଇ। ତ ଏଇଟା ଦେଖୁନ୍, ଫଲସା ଗଛ୍ ପୁରା କେତେ ମସ୍ତ ଲାଗ୍ସି ନା, ଯେନ୍ ଟାଇମ୍‌ରେ ଫୁଟିଥିସି, ଆଉ ପୁରା ନେଚର୍ ସାଙ୍ଗେ ପୁରା ଏତେ ସୁନ୍ଦର ଦିଶୁସି, ମତେ ତ ପୁରା ଖାଲି ଦେଖୁଥା ଏନ୍ତା ଲାଗ୍ସି। ଆଉ ଗ୍ରିନେରୀ ସାଙ୍ଗେ ଏନ୍ତା ମିକ୍ସ ହେଇଥିବା ବେଲକୁ ଆଉ ସୁନ୍ଦର ଦିଶସି। ତ ମୁଇଁ ନିଜକୁ ନିଜ୍ କଣ୍ଟ୍ରୋଲ କରି ନାଇଁ ପାରିଲି ଆଉ ଫଟୋ ବି ହେଇଦେଲି ଅଟକିକିନା ବାଟେ କେତେଟା। ତାପରେ ଏଇଟା ପଲେଇ ଆସିଲୁ ଆମେ। ଦେଖୁନ୍, ପାଟନାଗଡ଼ ତ ଯାଇଥିଲୁ, ରୋଡ଼ରେ ଅଛି ଆମର୍ ହୋଟେଲ। ତ ଏଇଟା ହୋଟେଲ ନିକେ ପଲେଇ ଆସିଲୁ ଆଉ ଇନ ଜିଜୁ ଥିଲେ। ଆଉ ଇନ କେନ୍ ଆଇସ୍କ୍ରିମ୍ ଖାଇବ ଚୁଜ୍ କର ବୋଇଲେ, ତ ଏଇଟା ଚୁଜ୍ କଲୁ। ଆଉ ମୁଇଁ ତ ସେତେ ସହଜେ ଆଇସ୍କ୍ରିମ୍ ଖାଏନି, ମତେ ଭଲ୍ ବି ନି ଲାଗେ। ଆଉ ଖରାରେ ଯେତେ ଗରମରେ ଏତେ ଥଣ୍ଡା ଜିନିଷ୍ ଖାଇଲେ ପେଟ୍‌ର ଲାଗି ବହୁତ ଖରାପ ହେ। ଆମର୍ ପାଟିର୍ ଲାଗି ସିନା ବହୁତ ଭଲ୍, ବାକି ପେଟ୍‌ର ଲାଗି ବହୁତ ଖରାପ। ତ ଇନ ବାକି ଡ୍ରାଏ ଫ୍ରୁଟ୍ସ ବାଲା ଏଇଟା ଗୁଟେ କେନ୍ ଆଇସ୍କ୍ରିମ୍‌ଟେ ଦେଇଥିଲେ, ବହୁତ ଭଲ୍ ଲାଗିଥିଲା। ତ ବହୁତ ରେୟାର ଖାଏସି, ତ ଖାଇଦେସି ବୋଇଲି। ଆଉ ଏନ୍ତା 24 ଆୱାର୍ ନାଇଁ, ଖରା ମାସେ ବି ଏନ୍ତା ଡେଲି ସବୁବେଲେ ଏନ୍ତା ଜଣେ ଜଣେ ଖାଏସନ୍, ଏନ୍ତା ନି ଖାଏଁ। ତ ଏଇଟା ବାହାରି କରି ଆମେ ପଲେଇ ଆସିଥିଲୁ ଘରକି। ଆଉ ଘରକେ ଆସିକରି ଟିକେ ଶୁଇମୁ ବୋଲି ଭାବୁଥିଲୁ। ଆଉ ଏଇଟା ଆମର୍ ବରପାଲି ପଡ଼ାରେ ପାଖେ ଯେନ ରହୁଥିଲୁ ଆମେ, ସେନ ଭାଉଜ ଘରେ ଗୁଟେ ଆମର୍ ଘର୍ ପାଖର୍ ବୁଲି ଆସିଲେ ଏଇଟା। ଆଉ ଏଇଟା ମୋର୍ ହଜବେଣ୍ଡ ଶୁଇ ପଡ଼ିଥିଲେ ତାଲି। ଦେଖୁନ୍, ଆସିକରି ଖରାରେ ପୁରା ପଲେଇ ଆସିଥିଲୁ ତ ବିହାଘରୁ। ସେ ଶୁଇଥିଲେ। ଆଉ ଏଇଟା ଆମେ ଯାଉଛୁଁ ଉପରକେ ଟିକେ, ଭାଉଜ ବୁଲି ଯାଉଛନ୍ ଉପରକେ। ଆଉ ଉପରକେ ବୁଲି ବୁଲା ଯିମୁ। ହେନ ଚା ଧରିକିନା ଯାଇଥିଲୁ, ଚା ଚୁ ବି ପିଇଲୁ। ଏଇଟା ତଲେ ଫଟୋ ସୁଟ୍ ହଉଛନ୍, ଦେଖୁନ୍ ଚାଲିଛେ। ତାପରେ ଏଇନ ମୋର୍ ହଜବେଣ୍ଡ ଏଇଟା ଖାଉଥିଲେ ବରା, ସିଙ୍ଗଡ଼ା, ଛେନାପୋଡ଼ ଆଉ ଅନା ହେଇଥିଲା ଟିଫିନ୍ କିନି, ହେଥିର୍ ଲାଗି। ଆଉ ତାପରେ ଏଇନ ଆମର ଆଜି ଯିବାର୍ ଥିଲା, ମୋର୍ ବଡ଼ବାପାକେ ବି ଦେଖି ଯିବାର୍ ଥିଲା। ତାକର୍ ଗଲ୍ ବ୍ଲାଡର୍ ଅପରେସନ୍ ହେଇଥିଲା, ସର୍ଜରୀ। ତ ଏଇନ ମୁଇଁ ଏଇଟା ତରକାରୀ ବନେଇ ଦଉଥିଲି। ଆଉ ସ୍ପେସିଆଲ୍ ତରକାରୀ ଆଜି ବନଉଛେଁ। ଏଇଟା ପନିର୍ ଛାନିଦେଲି, ତାପରେ ଫୁଲକୋବି ଛାନିଦେଲି, ଆଉ ବନଉଛେଁ। ଆଉ ଭାଉଜ ଘରକେ ଖାଇକିନା ଯିବ ବୋଲା କି ନାଇଁ ବୋଇଲି, ଆଉ ଯାଉନ୍ ଯାଉନ୍ ବି ଲେଟ୍ ହେଇଯିବା, ତ ସେମାନେ ଧରିକିନା ଯିବେ ରୁଟି ତରକାରୀ। ତ ଏଇଟା ଟମାଟୋ ପ୍ୟୁରି ଦେଇଦେଲି ସବୁ। ଆଉ ଏଇଟା ଦେଖୁନ୍, ପନିର୍ ଆଉ ଫୁଲକୋବି ଦେଇଦେଲି, ଲାଷ୍ଟକେ ଆଲୁ ଏଡ଼୍ କରାହେବା। ଆଉ ଏଇଟା ଟ୍ରାନ୍ସଫର୍ କରାହେଲା ଗଞ୍ଜକେ, ଲୁହା କଢ଼େଇରେ ସବୁ କରାହଉଥିଲା। ତ ଇନ ଏଇଟା ତରକାରୀ ବି ମସ୍ତ ରେଡ଼ି ହେଇଗଲା। ମୋର୍ ହଜବେଣ୍ଡକୁ ଟିକେ ଟେଷ୍ଟ କରବାକେ ଦେଲି। ଖାନା ପିନା ସବୁ କଲୁ, ଆଉ ଭାଉଜ ଘରେ ବି ଆମର୍ ଆସିଥିଲେ ବୁଲି, ତ ସେମାନେ ବି ବାହାରୁଛନ୍, ଆମେ ବି ବାହାରୁଛୁ, ଟିକେ ମୋର୍ ବଡ଼ବାପା ଘରକେ ଯାଉଛୁ, ଆଉ ମୋର୍ ବଡ଼ବାପାଙ୍କୁ ଦେଖି ଯାଉଛୁ। ତ ସେନ ବି ହେବା ବେଲେ ଟିକେ ଭିଡ଼ିଓ କରିବି। ତ ସବେ ଏଇଟା ବାହାରି କରି ଏକେ ସାଙ୍ଗେ ଯାଉଛୁ ନ। ତ ତାପରେ ଚାଲୁନ୍ ଯିବା, ବହୁତ ଥଣ୍ଡା। ଭାଉଜ ଘରେ ବି ଇନ ରୁଟି ତରକାରୀଟା ଧରିକିନା ଗଲି, ଆଉ ଖାଇକିନି ଯାଅ ବୋଇଲେ ନାଇଁ ଏକା ବୋଇଲେ, ବହୁତ ଦିନୁ ଆସିଥିଲେ, ତ ନେଇକିନା ଯାଅ ବୋଲା ହେଲା। ଆଉ ମୋର୍ ରୁଟି ତରକାରୀ ସବୁ କରା ହେଇଛି ଏକା ଅଲରେଡ଼ି, ତ ଆସିଲେ ଖାଲି ଖାଏମୁ ନ। ତ ବଡ଼ବାପାକେ ଟିକେ ଦେଖି ଯିବାର ବହୁତ ଜରୁରୀ ଥିଲା, ତାଙ୍କର ଗଲ୍ ବ୍ଲାଡର ଷ୍ଟୋନ୍ ଅପରେସନ୍ ହେଇଛେ, ମୋର୍ ଦିଦିରଟା ବି ହେବାର ଅଛି ଆଗକେ। आलू, मेरे मामू है कालू। मामू तो गोरे हैं। ବାହାରିକିନା ପଲେଇ ଆସ୍ଲୁ। ଦେଖୁନ୍, ଇଟା ମୋର୍ ବଡ଼ାପା ଘର୍, ଇଟା ଶାନ୍ତିପଡ଼ାରେ। ତ ଇଟା ପଲେଇ ଆସ୍ଲୁନ ତାକର୍ ଘରକେ। ଇନ ବଡ଼ମା, ବଡ଼ବାପା, ଦାଦା ସମସ୍ତେ ଥିଲେ। ତ ବଡ଼ମାର୍ ବି ହେଲ୍ଥ ଟିକେ ଠିକ୍ ନାଇଁନ, ତାକର୍ ବି ତ ହାର୍ଟ ପ୍ରୋବ୍ଲେମ୍, ହାର୍ଟ ସର୍ଜରୀ ହେଇଛେ। ଆଉ ବଡ଼ବାପାର୍ ଇଟା ଗଲ୍ ବ୍ଲାଡର୍ ଷ୍ଟୋନ୍ ସର୍ଜରୀ ହେଇଛେ। ତ ଇନ ଇଟା ଦେଖି ଆସ୍ନୁ, ବଡ଼ମା ବି ଇଟା ବିପି ଟେଷ୍ଟ କରାହଉଥିଲା, ବିପି ହାଇ ହେଇଯାଉଥିଲା ଘାଏ ଘାଏ। ବଡ଼ବାପାଟା ତ ପୁରା ଗୁଟେ ଡବା ଷ୍ଟୋନ୍ ବାହାରିଛେ ଗଲ୍ ବ୍ଲାଡର୍। ତ ଇନ ଆମେ ବେଶୀ ବେଲ୍ ନି ବସିନୁ, ଆଉ ତାକର୍ ବି ଖାନା ପିନା କରବାର୍ ଟାଇମ୍ ହେଇଯାଇଥିଲାନ। ଆଉ ଇଟା ମୋର୍ ବଡ଼ବାପା ଘର୍ ଦେଖୁନ୍, ଇନ ମିଶ୍ର ଭବନ ଲେଖା ହେଇଛେ। ଇଟା ବହୁତ୍ ଦିନୁ ଲେଖା ହେଇଛେ, ଆମେ ଛୋଟ୍ ଦିନୁ ଆନା ଯାନା କଲା ଦିନୁ ଏକା ଏନ୍ତା ଅଛେ ଘର୍। ତ ଇଟା ବାହାରିକିନା ତାପରେ ପଲେଇ ଆସ୍ଲୁ। ବାଟେ ଜିଜୁ ଆସିକିନା ଅଟକିଥିଲେ, ତ ଇନ ମୁଇଁ ଜିଜୁର୍ ସାଙ୍ଗେ ବସ୍ଲି, ଆଉ ହଜବେଣ୍ଡ ପଲାଲେ ତାକର୍ ଘରକେ। ପହଞ୍ଚିକରି ଇଟା ଖାନା ପିନା ସରିଗଲା ସବୁ। ଆଉ ଏବେ ବହୁତ ଆନା ଯାନା ହେଇଗଲା ଆଜିକାଲି। ଆଜିକା ପୁରା, କାଲି ଫେର୍ ଅଛେ ବିହାଘର୍, ତ ଏବେ ଶୁଇ ପଡ଼ମା ନ ଯାଉଁ। ତ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଭଲ ଲାଗିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍।